ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଇ ଭିଡିଓ ବି ଚାଷୀର ଲାଗି କେତେ ନା କେତେ ଇମ୍ପୋର୍ଟାଣ୍ଟ ହେ। 2025ରେ ଖରିଫରେ ଆପଣ ଯଦି ରୁଆ କରୁଛନ୍, ବିହିଡ଼ା କରୁଛନ୍, ଖାସ କରି ରୁଆ ଯଦି ଆପଣ କରୁଛନ୍ ବୋଇଲେ ଭୁତିଆର କେତେ ନା କେତେ ଇମ୍ପୋର୍ଟାଣ୍ଟ। କାଏଁକରି ବୋଇଲେ ଯଦି ଆପଣ ଭୁତିଆର ଠିକ୍ ସମିଆରେ ନେଇ ପାଇଲେ, ଲେବର ମୂଲିଆ ଯଦି ନେଇ ପାଇଲେ ବୋଇଲେ ଚାଷ ଅଟକି ଯିବା। କେତେଟା ଟ୍ରିକ୍ ଅଛେ ଯେନ୍ଟା କି ଫଲୋ କରିକରି ଆପଣ ପୁରା ସହି ସମିଆରେ ଠିକ୍ ଟାଇମରେ ଆପଣ ଆରାମସେ ଭୁତିଆର ପାଇଯିବେ। କାଣା କାଣା ସେ ଟ୍ରିକ୍, ଇ ଭିଡିଓରେ ଜାନମା। ଦେଖୁନ୍ ଦର୍ଶକ ବନ୍ଧୁ, ପହଲା କଥା ହଉଛେ ଆପଣଙ୍କର ଏରିଆରେ କେନ୍ ପ୍ରକାର ଭୁତିଆର ମିଲୁଛନ୍, କେନ୍ ପ୍ରକାର ଲେବର ଅଛନ୍, ଲେବର ଆଭେଲେବୁଲ ଅଛନ୍ କି ନାଇଁ, ଇଟା ହେଲା ପହଲା ଗୁଟେ କଥା। ତାର ଆଗରୁ ଆର୍ ଗୁଟେ କଥା ଜାନବାକେ ପଡ଼ବା ଯେ ଆପଣଙ୍କର ଏରିଆରେ ଆପଣଙ୍କର ଚାଷଟା ଆପଣ ଟ୍ରାକ୍ଟରରେ କରୁଛନ୍ କି ଆପଣ ଲେବର ଲଗେଇକରି କରୁଛନ୍, ଯନ୍ତ୍ର କି ଆପଣ ଲେବର ଲଗେଇକରି କରୁଛନ୍। ଯଦି ଆପଣ ଯନ୍ତ୍ର ଲଗେଇକରି କରୁଛନ୍, ଟ୍ରାକ୍ଟରରେ କରୁଛନ୍, ପ୍ଲାଣ୍ଟିଂ ମେସିନ୍ ବ୍ୟବହାର କରୁଛନ୍ ବୋଇଲେ ଯଦି ନିଜରଟା ଅଛେ, ନିଜର ହିସାବରେ ଆଗ କରୁନ୍, ଦୁସରା ଆଡ଼କେ ନାଇଁ କରୁନ୍। କାଏଁକରି ବୋଇଲେ ବହୁତ ସମୟରେ ଅନେକଟେ ଚାଷୀମାନେ ଅଛନ୍ ଯେ ପଇସା ଇଆଡ଼ୁ ସିଆଡ଼ୁ କମଉଥିମା ପଛେ, ପଛେ ଯାଇକରି ଆମରଟା କର୍ମା ବୋଲସନ୍। ଇଟା ହଉଛେ ଭୁଲ ଧାରଣା। ଯଦି ଆପଣ ନିଜର ଟ୍ରାକ୍ଟର ଅଛେ, ନିଜର ମେସିନ୍ ଅଛେ, ପହଲା ଆଗ ଆପଣଙ୍କରଟା, ତାର ପରେ ଯାଇକରି ଆପଣ ଦୁସରାଟା କରବେ। ଇଟା ହଉଛେ ମୁଖ୍ୟ କଥା। ଆଉ ଯଦି ଆପଣଙ୍କର ମେସିନ୍ ନେଇ ନ, ଅନ୍ୟ ଉପରେ ଯଦି ଆପଣ ଡିପେଣ୍ଡ କରୁଛନ୍, ଅନ୍ୟ ଠାନୁ ଯଦି ଆପଣଙ୍କର ଆନବାର ଅଛେ, ଇଟା ବି ଆପଣ ଧ୍ୟାନ ରଖୁନ୍। ଆପଣ ପୁରା ସହି ସମିଆରେ କଣ୍ଟାକ୍ଟ, ପୁରା ଆପଣ ଯାଇକରି ପୁରା ପଇସା ଆଡଭାନ୍ସ କରୁନ୍, ଫିକ୍ସ କରୁନ୍। ଯଦି ଆପଣ ଫିକ୍ସ ନାଇଁ କରବେ, ଆର୍ ଯଦି ଆପଣ ଭାବବେ ଯେ ହଁ, ମୁଇଁ ତ କହିଥିଲି ନେବେ ନ ବୋଇଲେ, ଇଟା କେହି ବି ନାଇଁ ନିଅନ୍। ଯେନ୍ ଆଡ଼େ ଫିକ୍ସ ଥିସି, ସେ ଆଡ଼କେ ବେଶୀ କରି ସେମାନେ ନେଇଥିସନ୍। ଆର୍ ସେଥିର୍ ଲାଗି ଆପଣ ଆଡଭାନ୍ସ ଦେବାରଟା ହଉଛେ କେତେ ନା କେତେ ବଢ଼ିଆ। ପୁରା ବୁକିଂ କରି ନଉନ୍ ଯେ ଏତ୍କି ସମିଆକେ ନିହାତି ହିସାବରେ ଫେଲ୍ ଫାଲ୍ ନାଇଁ ହେବା, ସେନ୍ତା ସାହୁକାର ଦେଖିକିରି ଆପଣ ଯୋଗାଯୋଗ କରୁନ୍, ଯଦି ଆପଣ ଯନ୍ତ୍ର ଉପରେ ନିର୍ଭର କରୁଛନ୍। ଯଦି ଆପଣଙ୍କର ଏରିଆରେ ଆପଣ ଲେବର ଉପରେ ଯଦି ନିର୍ଭର କରୁଛନ୍ ବୋଇଲେ ଇନେ ଗୁଟେ ଟ୍ରିକ୍ ଅଛେ। କାଣା ସେ ଟ୍ରିକ୍, ପୁରା ଡିଟେଲ ଜାନ। ଆପଣଙ୍କର ଏରିଆରେ କେନ୍ ପ୍ରକାର ଲେବର ମିଲୁଛନ୍, ମାନେ ଲେବର ଆଭେଲେବୁଲ ଅଛନ୍ କି ନାଇଁ ନ। ଯଦି ଆପଣ ନିଜେ ଚାଷ କରୁଛନ୍ ନିଜର ଜମି, ଆର୍ ଆପଣ ନିଜେ ବି ଯଦି ଗୁଟେ ଲେବର ହେ, ଆପଣ ବି ବହୁତ ଲୋକର କାମ ଧାମ ଯାଉଛନ୍ ବୋଇଲେ ସେଟାକେ ଅଲ୍ଟରନେଟ୍ କରୁନ୍। ବାବୁ, ମୁଇଁ ତୋରଟା ଯାଉଛେଁ, ତୁଇ ମୋରଟା ଯିବୁ, ଏନ୍ତା କରି ଭୁତିଆର ମିଲବାରଟା ବହୁତ ସହଜିଆ। କାଏ ଲାଗି ଆପଣ କହିଥିବେ ଯେ ମୁଇଁ ଯେବେ କହେମି ମୋର୍ ସମିଆକେ ଆପଣ ହାଜର ହେବେ। ଇଟା ହଉଛେ ଗୁଟେ ଟ୍ରିକ୍। ଆର୍ ତାର୍ ବାହାରେ ବି ଯଦି ଆପଣଙ୍କର ଲେବର ନେଇ ଆସି ପାରୁଛନ୍, ନେଇ ପାଉଛନ୍ ବୋଇଲେ ଯେନ୍ ଜାଗାରେ ଲେବର ଅଛନ୍ ସେମାନଙ୍କୁ ଆନବାର୍ ଲାଗି ଆପଣ ବ୍ୟବସ୍ଥା କରବେ। ଇଟା ହେଲା ଗୁଟେ ଟ୍ରିକ୍। ତାର୍ ବାହାରେ ଯଦି ଆପଣ ବାହାରିଆ ଲେବର ଉପରେ ନିର୍ଭର କରୁଛନ୍, ସହି ପୁରା କଣ୍ଟାକ୍ଟ କରୁନ୍। ଆର୍ ଯଦି ଆପଣଙ୍କର ଏରିଆରେ ଲେବର ଗ୍ରୁପ୍ ଅଛନ୍, ଆର୍ ସେ ଗ୍ରୁପ୍କେ ଯଦି ଆପଣ ଆନବାର୍ ଲାଗି ଚାହୁଁଛନ୍, ଇଟା ଗୁଟେ କେତେ ନା କେତେ ଗୁଟେ ବହୁତ ବଢ଼ିଆ ଟ୍ରିକ୍, ଯେନ୍ଟା କି ଆପଣ ଫଲୋ କରିପାରବେ। ଆପଣ ସବୁ ଲୋକକୁ ଧରବାର୍ ନେଇ ନ। ଇ ଜାଗାରେ ଆପଣଙ୍କର ରିଙ୍ଗ ଲିଡରକେ ଆପଣ ସବୁବେଲେ ଧରବେ। ଯେନ୍ତା ଦେଖୁନ୍, ଆପଣ ହାତୀ ହେଲା କି ମାକଡ଼ ହେଲା, ଲକ୍ଷ୍ୟ କରିଥିବେ, ଯଦି ଦନ୍ତା ଗଲା, ମାକଡ଼ ଗ୍ରୁପରେ ଯଦି ଆପଣ ଦନ୍ତାକେ ଏକଲା ଖେଦିଲେ ବୋଇଲେ ବାକି ମାନେ ସବେ ଅଟୋମେଟିକ୍ ପଲେଇ ଯିବେ। ଇଟା ହଉଛେ ଗୁଟେ ତା ମାନେ ଟ୍ରିକ୍, ଯେନ୍ଟା କି ହାତୀ, ଆପଣ ସବୁ ହାତୀ ଖେଦବାର ଦରକାର ନାଇଁ, ଆପଣ ଦନ୍ତାକେ ଖେଦିଲେ ମାନେ ବାକି ମାନେ ସବେ ପଲାବେ। ସେନ୍ତା ଆପଣ ଲେବର ମାନଙ୍କର ଭିତରେ ରିଙ୍ଗ ଲିଡର କିଏ ଅଛେ, ତାର୍ ସାଙ୍ଗେ ଆପଣ କଣ୍ଟାକ୍ଟ କରୁନ୍, ତାର୍ ଠାନେ ଭଲ୍ କଥାବାର୍ତ୍ତା ହଉନ୍, ଦରକାର ପଡ଼ଲେ ତାହାକେ କିଛି ହେଲ୍ପ କରୁନ୍, ଯେନ୍ତା କରି ସେ ଆପଣଙ୍କୁ ନିଜର ଭାବୁଥିବା, ତାହାକେ କିଛି ଦେବାର ଥୁଇବାର ବି ବ୍ୟବସ୍ଥା ଦରକାର ପଡ଼ଲେ କରୁନ୍, ଯାର୍ ଦ୍ୱାରା କି ଆପଣଙ୍କର କାମକେ ସେ ଘିଚି ହେଇ କରବା। ଆପଣ ଖାଲି ଗୁଟେ ରିଙ୍ଗ ଲିଡରକେ, ଯିଏ ସବୁ ଦଲକେ ମେଢ଼େଇକରି ନଉଛେ, ତାହାକେ ଯଦି ଆପଣ ମସ୍କିଲେ, ତାହାକେ ଯଦି ଆପଣ ଖୁସ୍ କରିକରି ଆନଲେ ବୋଇଲେ ଆପଣଙ୍କର କାମ ବହୁତ ଇଜି ହେଇଯିବା। ଇତାର ବାହାରେ ରେଟ୍ ଭାଉ ଦାଉ ଯେନ୍ଟା ଅଛେ, ସେଟା ପଟାରଟା କରବାରଟା ଆପଣଙ୍କର ଏରିଆରେ କେତେ ଚଲୁଛେ। ମ୍ୟାକ୍ସିମମ୍ ବହୁତକେ ଆମର ଗୁଟେ ସର୍ଭେ ରିପୋର୍ଟରେ ଆମେ ଦେଖୁଥିଲୁ 3000, 4000, 4500 ପ୍ଲସ୍ ଗୁଟେ ଏକର ପିଛା ଲେବର ରୁଆ ଖର୍ଚ୍ଚା ହଉଛେ। ସେଟାକେ ଦେଖିକରି ଆପଣଙ୍କର ଏରିଆରେ ଯେତେ ହଉଛେ, ସେ ହିସାବରେ ଆପଣ ଆଡଜଷ୍ଟ କରବେ। ଦର୍ଶକ ବନ୍ଧୁ, ଇଟା ମାନେ ହଉଛେ ଗୁଟେ ଇମ୍ପୋର୍ଟାଣ୍ଟ କାମ ହେ। ଆର୍ ଇ ଟ୍ରିକ୍ ମାନକେ ଟିକେ ଟିକେ ଫଲୋ କଲେ ବୋଇଲେ ଆପଣଙ୍କର କାମ ନାଇଁ ଅଟକି ପାରେ, ଆପଣ ପୁରା ବହୁତ ବଢ଼ିଆ କରିପାରବେ। ଫେର୍ କିଛି ନୂଆ କଥା ନେଇକରି କୁରେଫୁଲ ଟିଭିରେ ହାଜର ହେମା ଆଗକେ। ଆଜିର ଭିଡିଓକେ ଏଇଠାନେ ରଖୁଛୁଁ। ନମସ୍କାର।